ଆମ ବପାକେ କହେନି ମୁଇଁ, ବପା ବୋ, ଆର୍ ମୁଇଁ ବି ପାଠ୍ ଶାଠ୍ ପଢ଼୍ସିଁ ବୋ ବୁଆ, ଆର୍ ମୁଇଁ ବି ବଡ଼୍ ମଣିଷ ହେମି, ଆର୍ ତୋର୍ ନାଁ ମୁଇଁ ପତକା ନ ଉଡ଼ାମି ବଏନି ଯେ, ବୁଆ ରେ, ତୁଇ ମୋର୍ ପତକା ଉଡ଼ାବାର୍ ନାଇନ ରେ ବୁଆ। ମୁଇଁ କି ତ ମୋର୍ ଦାଦି ବଡ଼ୁନୁ ମୋର୍ ନାଁ ଅଛେ, ଆରୁ କି ନାଇଁ, ମୁଇଁ ତ 15-20 ଏକର୍ ଜମି ରଖିଦେଇଛେଁ ରେ ବୁଆ, ତୁଇ ହେଟା ଚାଷ୍ କାମ୍ କର୍ ଆର୍ ଖା। ମୁଇଁ ମେଢ଼ି ତତେ 10 ପଟ୍ ରଖିଦେଇଛେଁ, ଛେଲ୍ 20 ପଟ୍ ରଖିଦେଇଛେଁ, ଗାଏ ଦାମୁର୍ କରି ହେନ୍ତା 100-200 ପଟ୍ ରଖିଦେଇଛେଁ, ତୁଇ ହେଟା ଚରା ଆରୁ ଖା ରେ ବୁଆ, ଆର୍ ତୁଇ କି ନାଇଁ କାଁ କାଜି ତୁଇ ଲୋକର୍ କଷ୍ଟ କାମ୍ କରବୁ ବଲିକରି କହେଲା। ବୁଆ ବୋ, ମୁଇଁ ପାଠ୍ ଶାଠ୍ ପଢ଼୍ସିଁ ଯେ, କାଣା ଗୁଟେ ଆସ୍ଲେ ପଢ଼ି ପୁଢ଼ା ପାର୍ମା ବୋ ବୁଆ, ଲୁକ୍କେ କେତେ ମୁଇଁ ପଢ଼େଇ ନେମି, ଆମର୍ ଇଜ୍ଜତ୍ ଯିବା ବୋ ବୁଆ, ଗାଁର୍ ଗଅଁଟିଆ ହେଲୁ ଯେ କାଁ ହେଲା କି ତନେ ଧନ ସମ୍ପତ୍ତି ଥିଲେ କାଁ କରବୁ? ଯଦି ଅକ୍ଷର୍ ଗୁଟେ ପଢ଼ି ନି ଜାନ୍ବା, ଆର୍ ଅକ୍ଷର୍ ଗୁଟେ ଯଦି ଲୋକକେ ଦେଖେଇ ନେମା ବୋଲେ କେତେ ହିନିସ୍ତା ଲାଗ୍ବା ବୋ ବୁଆ। ବାବୁ, ଧନ୍ ଥିଲେ କିନି ସବୁ ହେସି ରେ ବାବୁ, ତୁଇ ପାଠ୍ କାଁ କରବୁ ଯେ ବଏଲା। ଓ ବାବୁ, ହେତାର୍ ପିଲାମାନେ ବୋ ଚାକ୍ରି କଲେ, କଲେକ୍ଟର ହେଲେ, ମୁଇଁ ବି ବୋ ବୁଆ, ମୁଇଁ ବି ଚାକ୍ରି କର୍ମି ବଏନି ଯେ, ଆମ ବୁଆ କି ନାଇଁ, ଚାକ୍ରି ଚୁକ୍ରା ଦରକାର୍ ନାଇନ, ଆମେ ଚାଷ୍ କଲେ ଖାଏମା ରେ ବୁଆ। ତୁଇ ଦୁଇ ବେଲା କି ନାଇଁ ନଙ୍ଗଲ୍ ଧର୍, ଆରୁ ତୁଇ ଚଲ୍, ତତେ ଏତେ ଗୁଦା ଜମି ରଖିଦେଇଛେଁ, କାଣା କମି କରିଦେଇଛେଁ କେରେ ବାବୁ ବଏଲା ଯେ ବୁଆ ବୋ। ତାପରେ ଆଜ୍ଞା, ଡାକ୍ ମାଷ୍ଟର ଗୁଟେ ଆମ୍କେ କାଗଜ୍ ଗୁଟେ ଆନିଦେଲା। କାଗଜ୍ ଗୁଟେ ଆନିଦେଲା ଯେ, ଆମ ବୁଆ ଦେଖୁଛେ ଘଣ୍ଟେ, ଆମ ମା ଦେଖୁଛେ ଘଣ୍ଟେ, ଆର୍ ମୁଇଁ ଦେଖୁଛେଁ ଅଧା ଘଣ୍ଟା। ତିନ୍ ଲୋକ୍ ଦେଖା ଦୁଖି, ଦେଖା ଦୁଖି ହଉଛୁଁ, ପଢ଼ି ନି ଜାନବାର୍ ହୋ। ହଏ ବୋ ବୁଆ ବଏନି, ସେଦିନେ ତତେ ମୁଇଁ କହେନି ଯେ, ଇ ଯଦି ମତେ ପଢ଼େଇଥିତୁ ବଏଲେ ଇ ଘଣ୍ଟେ ଘଣ୍ଟେ ଦେଖା ଦୁଖି ହେତା କେଁ? ଇ ଅଲଗା ଲୋକ୍ ଯଦି ଆମେ ପଢ଼େଇ କର୍ମା ବଏଲେ ଆମର୍ ଇଜ୍ଜତ୍ ମହତ୍ ଯିବା କି ନି ବଏନି ଯେ। ଠିକ୍ କହେଲୁ ରେ ବୁଆ, ମୁଇଁ କାଁ କରବୁ? ଆମ ବୁଆ ଯେନ୍ତା ମତେ ଚାଷ୍ କାମ୍ କରେଇଛେ, ମୁଇଁ ବି ମୋର୍ ପିଲାକେ ହେନ୍ତା ଚାଷ୍ କାମ୍ କରି କରି ମୁରୁଖ୍ ବନାସିଁ ବୋଲିକରି ଭାବ୍ନି। ମୁଇଁ ହେ କଥା ମୁଇଁ ଟିକେ ବିଚାର୍ କରି ନି ପାର୍ନି ରେ ପିଲା। ଠିକ୍ ଅଛେ, ମୁଇଁ ସୁନ୍ ତତେ ମୁରୁଖ୍ ବନାନି, ତୋର୍ ପିଲା ଛୁଆ ହେଲେ ପାଠ୍ ପଢ଼ାବୁ ରେ ବୁଆ, ବଡ଼୍ ମଣିଷ କରବୁ, ମୋର୍ ବୁଆ ବଏଲା। ମୋର୍ ବୁଆ ବି କେତେ ଭକୁଆ ଦେଖ, ଦାଦି ବଡ଼ୁର୍ କଥା ମାନି କରିକିନି ମତେ ମୁରୁଖ୍ ବନେଇଦେଲା। ଆଛେନ୍ ଯଦି ମୋର୍ ପିଲା ଛୁଆକେ ମୁରୁଖ୍ କର୍ମି ବଏଲେ ଭେଇ, ଆରୁ ରହେବା କେଁ ଦୁନିଆ? ମୁରୁଖ୍ ହେଇକରି ସବୁ ଲୋକ୍ ନାଇଁ ରହିଯିମା କେଁ? ହେଥିର୍ ଲାଗି ଭାଇମାନେ, ପାଠ୍ ଶାଠ୍ ପଢ଼, ଭୁକେ ସୁସେ ବି ରୁହ, ଆରୁ ପିଲା ଛୁଆକେ ଭଲ୍ କରି ଯତନ୍ ଫତନ୍ କରି ରଖ, ଆରୁ ଟିଉସନ୍ ମାନେ ଦିଅ, ଭଲ୍ ଇସ୍କୁଲେ ପଢ଼, ନାଁ ରଖ, ସବୁ ଲୋକ୍ ଚାକ୍ରି ଚୁକ୍ରି କର, ଆରୁ ଭଲ୍ ସମ୍ମାନ ପୁଅ। ଆରୁ 100 ଏକର୍ ଜମି ରଖିଥିଲେ ବି ଇଜ୍ଜତ୍ ନାଇନ ନ। ଆଗର୍ ଏନ୍ତା ବୁଇଲ ନି, ଆଗର୍ ଗଅଁଟିଆ ଥିଲେ, ଆଛେନ୍ ଲୋକ୍ ସରା ଗଅଁଟିଆ ମାନେ ବି ଭୁକେ ମରୁଛନ୍। କାଁ କର୍ମା ବାବୁନେ, ଆଗର୍ ଦିନେ ଚଲୁଥିନୁ ବୋ, ଏବର୍ ଦିନେ ଭୁକେ ମରବାକେ ପଡୁଛେ, କାଁ କରବ ଆରୁ? ସବୁ ଚାଷ୍ କାମ୍କେ ଛାଡ଼ ଭାଇମାନେ, ଆରୁ ସବୁ ଲୋକ୍ ପାଠ୍ ପଢ଼ ଆରୁ ବଡ଼୍ ମଣିଷ ହୁଅ, ଆରୁ ଚାକ୍ରି ଚୁକ୍ରା କର, ଆରୁ ପଇସା ପତର୍ କମା, ଆରୁ ଏସ୍ କରି ଖଅ।